ଇଟା ସାଙ୍ଗ ଭିତରେ, ଆମର ସାଙ୍ଗ ଭିତରେ ଇଟା ଏକ ନମ୍ବର ବୁକା। ବୁକା, ଦେଖ ତ। ଚାହା ପିଇବ ଫୁକି ଫୁକି, ପାନ୍ ଖାଇବ କଲେ। ତମେ ଟୁକେଲ ମାନେ ଯେତେ ବି ମେକଅପ୍ ଲଗାଲେ, ଆମ DAV କଲେଜର ମ୍ୟାଡମ ତଲେ। क्या सोच है रे तेरी, मानना पड़ेगा। So, hi, hello, ଜୁହାର, ଜୟ ମା ସମଲେଇ, most welcome to my new vlog. So, ଆଜି ଅଛେ ଆମର କଲେଜରେ କଲଚରାଲ ପ୍ରୋଗ୍ରାମ। ଆଉ ଜାନିଛ ତ କଲେଜରେ ଚାଲିଛେ ଇଟା ନୂଆ ଓଡ଼ିଶା, ନବୀନ ଓଡ଼ିଶା, ତ ସେନର ପ୍ରୋଗ୍ରାମ ଅଛେ, ତ ଚଲ ଯିମା କଲେଜ। ସୋ ଫାଇନାଲି ଆମେ ପହଞ୍ଚି ଗଲୁନ କଲେଜକେ, ଆଉ ସେ ଦେଖି ଆର୍ ପାର୍ଥ ଗୁରୁ ଆମର। ଆଉ ଚଲ, ଆଜ୍ ଫୁଲ୍ ବୱାଲ ହେବା ନା ଗୁରୁ? ଚଲ। Oh my God! Wow! ଆପଣ କହନ୍ତି, ସବୁବେଳେ ମନେ ପକାନ୍ତି, ଆପଣଙ୍କ ସ୍ୱାମୀ ମହାବିଦ୍ୟାଳୟର ଛାତ୍ର ଥିଲେ। ଅନ୍ତତଃ ତାଙ୍କ ସ୍ମୃତି ପାଇଁ ହଉ ଗୋଟେ ସ୍ପୋର୍ଟସ କମ୍ପ୍ଲେକ୍ସ। ଛାତ୍ରଛାତ୍ରୀମାନଙ୍କ ଭିତରେ ଥିବା ଲୁପ୍ତ ପ୍ରତିଭା। ଭାଷଣବାଜି ଚାଲୁଛେ ସିଆଡ଼େ। ଏଟା କଟାକୁଟି ହଉଛେ ସବଜି, ଆଉ ଏଟା ମାଂସ, ଆଲୁ, ଆଉ ଏଟା କାଣା ହୋ? ଗାଜର। ଆଉ ଇଆଡ଼େ ରନ୍ଧା ହଉଛେ। ଇଆଡ଼େ ଏନ୍ତା ଅଛେ। ଇଟା ଆମର୍ ନୂଆ କ୍ୟାଣ୍ଟିନ୍, ଗାର୍ଲସ ହଷ୍ଟେଲ୍। ଫ୍ରଣ୍ଟଟା ଯେନ୍, ଫ୍ରଣ୍ଟଟା ଦେଖାମି ତମକୁ। ଆଉ ପାର୍ଥ ମୁଇଁ ବୋରିଂ ହଉଥିନୁ, ଭାଷଣ ଦଉଥିଲେ, ତ ଏଇ କାମ ହେଲେ କଲୁ। ଏଇ ଦୁଇଟା ଆନି ଦେଇଥିନୁ ଖାଲିଟା। ତ ଚାଲ ଯିମା କଲେଜକେ ଏବେ। Kabaddi women, Jiteshwari Tandi and her team. ଚାହା ପିଇବ ଫୁକି ଫୁକି, ପାନ୍ ଖାଇବ କଲେ। ତମେ ଟୁକେଲ ମାନେ ଯେତେ ବି ମେକଅପ୍ ଲଗାଲେ, ଆମ DAV କଲେଜର ମ୍ୟାଡମ ତଲେ। कितने तेजस्वी लोग हैं हमारे पास, कितने शानदार विचार रखते हैं जी। और कुछ लोग मनोरंजन भी करवाते हैं। ତ ଜୋରଦାର ତାଲି ମାରିକରି कंट्रोल, कंट्रोल। ସ୍ୱାଗତ ହେଇଯାଉ ଆମର ଶ୍ୟାମ ମହାପାତ୍ର ଆଉ ତାଙ୍କର କୋ-ପାର୍ଟନରର। With a huge sound of applause. ଜୋରଦାର ତାଲି ହେଇଯାଉ। ସୋ ବହୁତ ଭାଷଣବାଜି ଆଉ କଲଚରାଲ ପ୍ରୋଗ୍ରାମ ଦୁଇ ତିନିଟା ହେଲା, ତାପରେ ଏଇଟା ଖାଇ ଯାଇଛୁ। ଆଉ ଭିଡ଼ ପୁରା ନାଇଁ କହନା, ଯେତେ ଅଛେ। ଖାଇବାର୍ ଲାଗି କେତେ ଭିଡ଼, ଭିଡ଼। ତିନିଟା ଲାଇନ୍ କରିଛୁ। ମୁଇଁ ମୋରେ। ଇଟା ସାଙ୍ଗ ଭିତରେ, ଆମର୍ ସାଙ୍ଗ ଭିତରେ ଇଟା ଏକ ନମ୍ବର ବୁକା। ବୁକା, ଦେଖ ତ। खत्म। बाय बाय, टाटा, गुड बाय, गया। ଟିକେ କର୍ ଲାଗି ଏତ୍କି ଭିଡ଼। ଏଟା ଦେଖ ବାବୁ, କଲେଜକେ ଆସିଥିଲା, କଲେଜ ଡ୍ରେସ୍ ବି ନି ପିନ୍ଧି ଆର୍ ଭାତ ଶାଗ ଖାଉଛେ। गजब बेइज्जती है। ଦେଖୁଛ, ଭାତ ଖାଉଛେ, ଦେଖୁଛ, ଏଇଟା ଦେଖି ତ ଟିକେ। ନି ହେଲା ହୋ। ୟାର ତାର ମାକେ ଭିଡିଓ କଲ୍ କରୁଛେ, ଏଇଟା ବାବୁ କହୁଛେ, ଏ ଦେଖ, ମୋଏ, ମୋଏ, ମୋଏ। कौन हैं ये लोग? कहाँ से आते हैं ये? ଭାବୁଥିଲୁ କି ଆଉ କିଛି ହେବା କାଁ ବୋଲୁଥିଲୁ, ତ କିଛି ନାଇଁ ହେଲା। କଲେଜରୁ ଖେଦି ଖୁଦା ଦେଲେ। खत्म। बाय बाय, टाटा, गुड बाय, गया। ଆଉ 2 ମାସ କି 4 ମାସ ଅଛେ, 4 ମାସ ଅଛେ ନା? ତ ଏବେ ମୁଇଁ ଗଣେଶକେ ଇଟା ଛାଡ଼ିଦେଲି ଗାଡ଼ିରେ, ଆଉ ଇଟା ମୁଇଁ ଘର୍ ଯିମି। ତ ଭିଡିଓଟା ଇନ ହିଁ ଏଣ୍ଡ ଥିଲା, ଆଉ ଭଲ୍ ଲାଗଲା like, comment, share and subscribe କରବାଟା ନାଇଁ ଭୁଲବ। ତ କାଁ କରବେ ହୋ, କହିଦିଅ ଟିକେ। ଲାଇକ୍, କମେଣ୍ଟ, ସେୟାର। ହଁ, ତ ଇ ମାନେ ଜାଣା କହିଲେ ତାଣା କରିଦବ। ତ ବହୁତ ଜଲ୍ଦି ଭେଟ ପଡ଼ମା ଗୋଟେ ନୂଆ ବ୍ଲଗ୍ ସାଙ୍ଗେ, ସେ ଦେଖା, ଟାଟା, ବାଏ ବାଏ।